ତ ଆମେ ଯାଉଛୁଁ ଏବେ ମାଛ ମାରବା ଲାଗି। ତ ଚାଲ ଯିମା, ଦେଖମା କେତେ ମାଛ ଲାଗବେ ଆଉ। ଆଉ ସେମାନେ କଣ ହେଠି ଯାଉଛନ୍? ହାଏ ଗାଇସ୍। ହାଏ ଗାଇସ୍। ଆଉ ଦେଖନ୍ତୁ, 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 ମନୋଭାବରେ ଦେଖ, ମନ ଇଚ୍ଛା ଦେଖନ୍ତୁ। ଆଉ ସେଇ ଦେଖିପାରୁଥିବେ ଧାନ କେମିତି ଦିଶୁଛେ ପାଚଲାନ, କେତେ ଧାନ ହେଇଛେ ଦେଖ, ଏକା ଭାଇ ସବୁ ଶୁଇ ପଡ଼ିଛେ। ଚାଲ ଆଗକୁ ଯିମା, ସେ ନିହାତି ଧାନ କାଟୁଛନ୍। ଆଉ ସେନେ ସାଙ୍ଗମାନେ ହେଠି ହାତୀ ଜୁଗବା ଲାଗି ଘର ବନେଇଛନ୍। ତ ଚାଲ ଆଗକୁ ଯିମା, ସେମାନେ ଆଗକୁ ପଳେଇଲେନ, ମତେ ଟାକୁ ନେଇ। ଫାଇନାଲି ଆମେ ନାଲକୁ ପହଞ୍ଚିଲୁନ, ଆଉ ଟିକେ ଆଗରେ ଯିମା, ତମେ ଚାଲ। ତ ଏଇ ଦେଖ ନାଲ। ତ ଏଇନେ ଟିକେ ଆସୁନ୍ ଦେଖମା କେତେ ମାଛ ଅଛି। ତାରପରେ ଯିମା ସେପଟକୁ। ମାଛ ତ ନାଇଁ ଦିଶୁ। ତ ଆମେ ତଲକ ଯିମା, ଚାଲ। ତ ଚାଲ ତଲକ ଯିମା। ଆର୍ ଇମାନେ ତ ଖାଲି ଫଲ ଖାଉଛନ୍, କିଛି କହୁ ନାଇଁ ୟାର। ଫାଇନାଲି ଆମେ ନାଲକୋ ପହଞ୍ଚିନୁ। ଆର୍ ସେପଟେ ଜାଲ ଟାନବେ, ସେଠି ବାହାରିଲେନ, ବଦଲୁଛନ୍। ମୁଇଁ ଗଲା ଯାଉଛେ ଯିମି ସେନକି। ଫାଇନାଲି ଆମେ ଜାଲ ପକେଇ ସାଇନୁ, ଦେଖି ପାରୁଥିବେ। ହେଇ ଦେଖ ସାଙ୍ଗମାନେ, ହେ ଗଛ ତଳୁ ଆସିଛେ, ଏ ଆସିଛେ ହେନକ। ତାପରେ ହେନୁ ଆସିଛେ ହେନକ, ହେନୁ ଆସିଛେ ଇନକ। ଏଦି ଇନେ ଅଛେ ଜାଲ। ତ ଜାଲ ଯିମା, ଆର୍ ଗୁଟେ ଜାଲ ପକେମା। ସାଙ୍ଗମାନେ, ଫାଇନାଲି ଜାଲ ଆମେ ଟୁନବା ଲାଗି ଆଇଛୁ। ଆର୍ ଏଦି ଜାଲ ଟୁନୁଛନ୍। ନାଇଁ ହେଇଛି। ଧରିଥିଲି। ସେ ମାଛଟା ଭାଗିଗଲା। ନାଇଁ, ଫିନି ଲାଗିଛେ ପରେ। ଫାଇନାଲି ଫ୍ରେଣ୍ଡସ୍, ଇ ମାଛଟା ଏବେ ମାନେ ଫିକିଲେ। ଆଉ ଦେଖ, ସେମାନେ ଜାଲ ଟୁଣୁଛନ୍ ଧରି। ଆର୍ ପଟେ ମାଛ ଲାଗିଛେ ବୋଧେ। ଇନକ ଫିକ, ଇନକ ଫିକ। ତ ସାଙ୍ଗମାନେ, ଏ ଦେଖ, ଆର ମାଛଟା ଏଇଠି। ଏଇଟା କୋଉ ମାଛ କମେଣ୍ଟରେ ଜଣେଇବେ। ଆଉ ଏଇଠି ଏକାଠି ରଖିଦବା। ତ ଦେଖିବା ଆଗକୁ ମାଛ। ତ ନେଇ ଆସିଛୁ ପାନିରୁ। ତ ମାଛ ଆପଣଙ୍କୁ ଦେଖାବୁ। ଏ ଦେଖୁନ୍ ମାଛ, ତ ଗୋଟେ ଶେଉଲ ଲାଗିଛି ଆଉ ଗୋଟେ କାତି। ଏଇ ଦେଖୁନ୍, ଆଉ କାତିଟା ଏଇ ଦେଖୁନ୍। ଆଉ ଏବେ ଦେଖିଦିଅ ବ୍ୟାଗରେ। ତ ଏତିକି ମାଛ, ଆଉ ଗୋଟେ ଜାଲ ଅଛି। ତ ଚାଲୁନ୍ ତଲ ଆଡ଼େ ପଡ଼ି, ସେଟା ଦେଖମା ଆଗ। ତ ଚାଲ ସାଙ୍ଗମାନେ, ଏଇଟା ଆମର ପୁଟିଆ ଜାଲ, ଏବେ କାଢ଼ି ସାରିନୁ, ଏବେ ଘରକୁ ଯିମୁ ଧରିକି। ତ ମାଛ ଦେଖୁନ୍ ଗାଇସ୍। ତ ମାଛ ଦେଖୁନ୍ ଗାଇସ୍, କେମିତି ଲାଗିଛ। ତ ଛୋଟିଆ ଛୋଟିଆ ମାଛ, ପୁଟିଆ ମାଛ ଦେଖା ନାଇଁ ଯାଉଥିବା। ତ ଘରକେ ଯିମା, ରାତି ବି ହେଇ ସାରିଲାନ ଗାଇସ୍। ତ ଦେଖିପାରୁଥିବେ, ଆଡ଼େ ଅନ୍ଧାର ବି ହେଲାନ। ତ ଯିମା। ୟା, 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 ୟା।